ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ମନୀଷା ୱେଲକମ୍ କରୁଛେଁ ମୋର୍ ମନୀଷା ଅଫିସିଆଲି ଚ୍ୟାନେଲ୍‌କେ। ତ ଆଜି ସକାଲୁ ଉଠନି ଆରୁ ବ୍ରଶ୍ କରି ସାରନି, ତାରପରେ ଟିଫିନ୍ ଖାଇ ସାରଲା ପରେ ବାପା, ଆମର୍ ଖେତ୍ର ପଲା ଜଗା ଥିଲା, ତ ଖେତ୍‌କେ ଗଲା ବେଲେ ବାପାକେ କହେନି କି ଭିଡ଼ିଓ ଟିକେ କରି ଆନିଦେଇଥିବ, ଫ୍ରେଣ୍ଡସ୍ ମାନକେ ଟିକେ ଦେଖାମି ବୋଲି କହେଲାକେ ବାପା ଆନିଦେଇଛନ୍। ଚାଲୁନ୍ ଦେଖମା। ତ ଇଟା ମୂଲିଆ ପାର୍ଟି ପଲା ମାରୁଥିଲେ ଆମର୍ ଖେତ୍‌ରୁ, ଆରୁ ଆମର୍ ଖେତ୍‌ରେ ପଲା ଜଗାବେ। ତ ଇ ସାଇଡ୍‌ରଟା ଦାଦା କହିଦଉଥିଲେ ପଲା। ତାର୍ ପରେ ଇଟା ବାପା କପର୍ ଦଉଥିଲେ, ତ ଦାଦା କହିଦଉଥିଲେ। ଟ୍ରାକ୍ଟର୍ ନ ଜୁତିଥିନୁ, ଲେକିନ୍ କପର୍ ନାଇଁ ଦେଲେ ନାଇଁ ହୁଏ କହେଲାକେ ଫିର୍ ସେ ବାପା କପର୍ ଦେଇଗଲେ। ତାର୍ ପରେ ଇଟା ଆମର୍ ଗଁର୍ରାକେ ବି ନେଇଥିନୁ, ତ ସେ ଚରୁଥିଲା। ଆରୁ ଇଟା